ଇଟା ମଟନ୍ ଦେଖ, ଇଟା ମଟନ୍ କଷି ଦେଉଛେଁ। ଟିକେ ଦେଖେଇ ନି ପାରଲି ଫାର୍ଷ୍ଟ ନୁ ରେସିପି। ଏଟା କଷି କୁଷା କରି ମସଲା, ଏଟା ମାଂସ ଦେଇଦେଲି ନ, ମଟନ୍ ଏଟା ଦେଖ। ଆର୍ ଏଟା ଚିକେନ୍। ଏଟା ଆମେ ଖାଏମୁ, ଏଟା ଆମର୍ ଜିତୁ ଖାଏବା। ଏଟା ତାର୍ ଲାଗି ଚିକେନ୍ ରନ୍ଧା ଯାଇଛେ। ଏଟା ମୋର୍ ଝି ଭିଜି ଗଲା ଯେ ହେଟା ରଙ୍ଗ ଥି ତାର୍ ପେଣ୍ଟ ସାର୍ଟ ଖୁଲି ଦେଲି। ଗାଧି ଯିବା ଇହା ଚିନି। ଆର୍ ରଙ୍ଗ କେନ୍ତା ପକଉଛେ ମୋର୍ ସିଲେଇ ମେସିନ୍ ଥି ଦେଖ। ବେଲେ କେନ୍ତା ମାଡ଼ ଖାଏବା ଏଇଟୁ ବି। ହେଁ? ଦେଖ, ପୂଜା କରୁଛେ। ହାଏ କହିଦେ। ହାଏ ଦୋସ୍ତ। ତ ଏଇଟା ରାନ୍ଧିଦେମି, ରାନ୍ଧି ସାରିଲେ ତାପଛେ ଖାଏମୁ ବେଲେ ଦେଖାମି କେ କାଁ କାଣା ଆମେ ଖାଏସୁଁ। ଚିକେନ୍, ମଟନ୍ ଖାଏମୁ ମା ଝି। ଏଟା ନଲିଟା ଦେଖ, ଏଟା ନଲି ସୁପ୍ ପିଇମୁ ଏଥିର୍, ଏନ୍ତା କରି କରି ନଲିଟା। ଆଉ ସେ ଖେଲୁଛେ ବାହାରେ। ଆଜି ବହୁତ ଲେଟ୍ ହେଇଗଲାନ ରାନ୍ଧବାଟା, 11:30 ହେଇଗଲାନ। ମତେ ଭଲ୍ ନାଇଁ ଲାଗବାର୍, ହେଥିର୍ ଲାଗି ଫଗୁ ନାଇଁ ଖେଲବାର୍। ଟିକେ ଲେଟ୍ରେ ଭିତରକୁ ପଶିଲେ ସିଧା ବାହାରକୁ ବାହାର କରିଦେବେ। ହଁ। ଏଟା ଖସି ମାଂସ ହଉଛେ ଦେଖ, ଏଟା ଚିକେନ୍ ହେଲାନ। ଏଟା ମସଲା ନେଇ ଆନି ଯେ ମିଟ୍ ମସଲା ଦେମା। ତ ଭାତ, ତ ଭାତ, ତ ଜିଜି, ଆଉ ତ ଜିଜି। ମଟନ୍, ଚିକେନ୍ କହ। ଏଟା ଚିକେନ୍। ଚିକେନ୍ ଆଉ ମଟନ୍। ଆଉ ଭାତ। ଭାତ ଆଉ ପାନି, ଆଉ ପାନି। ବିଲେଇ ଅଛି।